ନମସ୍କାର, ଜୟ ଶ୍ରୀରାମ। ଆପଣ ସମସ୍ତଙ୍କୁ ଜନ୍ମାଷ୍ଟମୀର ଅନେକ ଅନେକ ଶୁଭେଚ୍ଛା ଓ ଶୁଭକାମନା। ଚାଲନ୍ତୁ, ଆଜି ଆମେ କେନ୍ତା କରି ଜନ୍ମାଷ୍ଟମୀ ପାଳନ କଲୁ ଯେ ଦେଖମା। ମୁଇଁ ଆରୁ ମା ରାମ ମନ୍ଦିରକେ ପୂଜା କରି ଯାଉଛୁଁ। ଏବେ ଆମେ ମନ୍ଦିରକେ ପହଞ୍ଚି ଗନୁ। ସମସ୍ତେ ଆସିଥିଲେନ ପୂଜା କରି। ଆମେ ଭଗବାନକେ ଭିତରକେ ଦର୍ଶନ କରିଗନୁ। ସମସ୍ତେ ଇନେ ଜଣେ ଜଣେ କରି ପୂଜା କରୁଥିଲେ। ଭଗବାନକେ ଦର୍ଶନ କରି ସାରଲା ପରେ ଆମେ ବି ଆସିକରି ବସ୍ନୁ। ତାପରେ ନନା ଆସ୍ଲେ ତିଲକ୍ ଲଗେଇ। ଇନେ ଦେଖୁନ୍, ବାବୁ ତିଲକ୍ ଲଗାବାର୍ ଲାଗି ବହୁତ ଇଚ୍ଛା କରସି, ବହୁତ ଖୁସି ହେସି। ଇନେ ନନା ତିଲକ୍ ଲଗେଇ ଦଉଛନ୍ ଯେ ହଁ କରଛେ ଆଉ ବସ୍ଛେ, ସୂତା ବି ବାନ୍ଧି ହଉଛି। ତିଲକ୍ ଲଗେଇ ହେଇ ସାରଲା କେ ବାବୁ ନନାକେ ମୁଡ଼ିଆ ମାରୁଛେ ଇନେ। ବାବୁ ତିଲକ୍ ଲଗେଇ ହେଇ ସାରଲା କେ ତାପରେ ଆମର୍ ଭଞ୍ଜା ବି ଲଗେଇ ହେମି ତିଲକ୍ ବୋଲିକରି କହିଲେ ଆଉ ତିଲକ୍ ଲଗେଇ ହଉଛନ୍। ତାପରେ ଭଞ୍ଜା ବି ନନାକେ ମୁଡ଼ିଆ ମାରୁଛନ୍। ତାପରେ ମୁଇଁ ଆସ୍ଲି ତିଲକ୍ ଲଗେଇ। ଭଗବାନକେ ପୂଜା କରି ସାରଲା ପରେ ଆମେ ଘର୍ ଆଡ଼େ ଟିକେ ଆସ୍ଲୁ।